କଣ୍ଟାବାଞ୍ଜି ବିଧାୟକଙ୍କର ମୁଇଁ ଗୁଟେ ଭିଡିଓ ଅପଲୋଡ କରିଥିଲି, ମେ ବି ଆପଣମାନେ ଦେଖି ସାରିଥିବେ ନା। ମୁଇଁ ସେ ଭିଡିଓରେ କହିଥିଲି ଯେ କଣ୍ଟାବାଞ୍ଜି ବିଧାୟକ ଲକ୍ଷ୍ମଣ ବାଗ ପଶ୍ଚିମ ଓଡ଼ିଶାର ଦାଦନ ଶ୍ରମିକ ମାନକେ ଦାଦନ ଯାଉଛନ୍, ପରିଶ୍ରମ କରୁଛନ୍ ଆଉ ଖୁସିରେ ଘରକେ ଫେରୁଛନ୍ ବୋଲି କହିଥିଲେ। ସେ ଭିଡିଓଟା ମୁଇଁ ଯେତେବେଲେ ଦେଖିଲି, ମାନେ ମତେ ଖରାପ ଲାଗଲା। କାଏଁ କି ଆମର୍ ଘରର୍ ଲୋକମାନେ ବି ଦାଦନ ଯାଏସନ୍, ସେମାନେ ଯେତେବେଲେ ଘରକେ ଆଏସନ୍, ସେମାନଙ୍କର୍ ଫେସ୍‌ରେ ଲୋକମାନକେ ଦେଖିଲେ ସ୍ମାଇଲ୍ ଥିସି, ଲେକିନ୍ ଭିତରେ ଯେତେ ଦୁଃଖ ଥିସି ଯେ ଗୁଟେ ଦାଦନ ଶ୍ରମିକ ହିଁ ବୁଝି ପାରସି। ମୁଇଁ ତାଙ୍କେ ବିରୋଧ ନାଇଁ କରବାର୍, ସେ ମୋର୍ ବାପାର ଏଜ୍‌ର ହେବେ, ମୁଇଁ ତାଙ୍କେ ବହୁତ ରେସ୍ପେକ୍ଟ କରୁଛେଁ। ହେଲେ ଏଇ କିଛି ଦିନ ତଲେ ବଲାଙ୍ଗୀରର କିଛି ଦାଦନ ୱାର୍କର୍ସ ମାନେ ଦାଦନ ଯାଇଥିଲେ ଆଉ ଅଲଗା ଷ୍ଟେଟ୍‌ରେ ସେମାନେ ଫସିକିନା ରହିଯାଇଥିଲେ, ସେମାନକେ ଧମକ ଦିଆଯାଇଥିଲା। ସେଟାକେ ନେଇକିନା ମୁଇଁ ଭିଡିଓ ବନାବାର୍ ଲାଗି ବାଧ୍ୟ ହେଲି। ଯଦି ଆମେ ଏନ୍ତା ଖବରକେ ଲୋକମାନଙ୍କର ସାମ୍ନାକେ ନି ଆନବା ବେଲେ ସେ ଜିନିଷଟା ସମାଧାନ କେନ୍ତା ହିଁ ନାଇଁ ହେଇପାରବା। ଯଦି ଆମେ ଗଭର୍ନମେଣ୍ଟର ଏଗେନଷ୍ଟରେ ଆୱାଜଟା ନାଇଁ ଉଠାମା ବେଲେ ସେଟା ସମାଧାନ କେନ୍ତା କି ନାଇଁ ହେଇପାରବା। ସେଥିର୍ ଲାଗି ମୁଇଁ ଆୱାଜ ଉଠାସି, ଆପଣମାନେ ବି ଆୱାଜ ଉଠଉନ୍, ହେଲେ କେନ୍ସି ଗାଲି ଗୁଲଜରେ ଆୱାଜ ନାଇଁ ଉଠଉନ୍, ହେଲେ କାହାକେ ଡାଇରେକ୍ଟଲି ଧମକି ଦେଇକିନା ଆୱାଜ ନାଇଁ ଉଠଉନ୍, ସମ୍ବିଧାନକେ ଆଖି ଆଗେ ରଖିକିନା ଆୱାଜ ଉଠଉନ୍। ଆଶା କରମି କି ପଶ୍ଚିମ ଓଡ଼ିଶାର ନେତାମାନେ ଇ ଦାଦନକେ ନେଇକିନା ଆଗକେ ସମାଧାନ କରବେ, ବହୁତ ବଡ଼ କାର୍ଯ୍ୟାନୁଷ୍ଠାନ ନେବେ।